ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ମୋର୍ ଲାଇଫ୍‌ର ଫର୍ଷ୍ଟ ବ୍ଲଗ୍ ମୁଇଁ ସୁଟ୍ କରବାର୍‌କେ ଯାଉଛେଁ, କାଏଁ ଯେ କି ଆଜି ମୋର୍ ଲାଇଫ୍‌ର ଗୁଟେ ବହୁତ ସ୍ପେଶାଲ୍ ଡେଟେ ଆଏ। ତ ସକାଲୁ ସକାଲୁ ମୁଇଁ ବାହାରି ଗଲି ରାଉରକେଲା ଟୁ ବରଗଡ଼, ଆଉ ଇନ୍‌କେ ପହଞ୍ଚିଲା ପରେ ମୋର୍ ଭାଇ ଆସିଥିଲା ମତେ ନେବାର୍ ଲାଗି। ତ ବାବୁ ସାଙ୍ଗେ ହେଲୋ ହାଏ କଲା ପରେ ଆମେ ବାହାରି ଗଲୁ ଆମର୍ ଡେଷ୍ଟିନେସନ୍ ନିକେ। ତ ଆମେ ଆଜକା କେନ୍‌କେ ଯାଉଛୁଁ ବୋଲି ଭାବୁଛ କେଁ? ଧୈର୍ଯ୍ୟ ଧର, ବତଉଛେଁ ଆଗ୍‌କେ। ତ ଆଜକା ଆମର୍ ଘରକେ ଗୁଟେ ନ୍ୟୁ ବର୍ନ ବେବିଟେ ଆସବାର୍ ଥିଲା। ତ ଆମେ ଆଜକା ଯାଇଥିଲୁ ଆମର୍ ନ୍ୟୁ ମେହମାନକେ ୱେଲକମ୍ କରବାର୍ ଲାଗି। ତ ଆମେ ପହଞ୍ଚିଥିଲୁ ବରଗଡ଼ର କିଶୋରୀ ନର୍ସିଂ ହୋମ୍‌କେ। ଆଉ ଇନେ ଗାଡ଼ି ପାର୍କ କଲା ପରେ ଆମେ ଭିତରକେ ଆସିକରି ସବକର୍ ସାଙ୍ଗେ ଭେଟ୍ ପଡ଼ଲୁ ବେଲେ ନଜାରା କିଛି ଏନ୍ତା ଥିଲା। ଇନ୍‌କେ ନର୍ସ ଆସଲେ ଆଉ ସବୁ ଫର୍ମାଲିଟି ମାନେ ମେଣ୍ଟେନ୍ କରଉଥିଲେ। ତାର୍ ପରେ ଦିଦିକେ ଓଟିକେ ଢୁକା ହେଇଥିଲା। ତ ଯେତେବେଲେ ଓଟିନୁ ତାହାକେ ବାହର୍ କରାହେଲା, ସେତେବେଲେ ମୁଇଁ ଆଉ ଭିଡ଼ିଓ ସୁଟ୍ ନାଇଁ କରିପାରିନ। ହେଲେ ସମସ୍ତେ ବହୁତ ଇମୋସନାଲ୍ ହେଇଯାଇଥିଲେ ଆଉ ଦୁଇ ହଜବେଣ୍ଡ ୱାଇଫ୍‌ର ଆଁଖିନୁ ତ ପୁରା ଖୁସିର ଆଁସୁ ବାହାରି ପଡୁଥିଲା। ତ ସମସ୍ତେ ଛୁଆକେ ଦେଖିକରି ବହୁତ ଇମୋସନାଲ୍ ହେଇଯାଇଥିଲେ। ଆଉ ଇଟା ମେ ବି ମୋର୍ ଲାଇଫ୍‌ର ବେଷ୍ଟ ମୋମେଣ୍ଟ ଥିଲା। ତ ମୋର୍ ଛୁଆକେ ମୁଇଁ ଭେଟି ସାରିଲା ପରେ ବାହାରଲି ଆଉ ତାପରେ ଦେଖଲି ଯେ ଇ ବାବୁଟା ତ ହସ୍ପିଟାଲରେ ବି ନ୍ୟୁଜ୍ ଦେଖବାରଟା ବନ୍ଦ ନାଇଁ କରବାର୍। ତ ଯେତେବେଲେ ସେ ଦେଖି ପକାଲେ ଇଆଡ଼କେ କି ମୁଇଁ ଭିଡ଼ିଓ ସୁଟ୍ କରୁଛେଁ ବୋଲି, ତ ଦାଁତ ଦେଖେଇଦେଲେ। ତାପରେ ଜିଜୁ ସାଙ୍ଗେ ଆମେ ବାହାରି କରି ଟିକେ ଖାଇବାର୍ ଲାଗି ପଲେଇ ଗଲୁ ଆଉ ସମସ୍ତଙ୍କର୍ ଲାଗି ଟିକେ ମିଠା ଆନବାର୍ ଲାଗି ପଲେଇ ଯାଇଥିଲୁ। ତ ଇନୁ ଆମେ ଦୁଇଟା ପାପଡ଼ି ଚାଟ୍ ଅର୍ଡ଼ର କରିଥିଲୁ। ତାପରେ ଆମେ ଦୁଇ ଜଣ ପାପଡ଼ି ଚାଟ୍ ଖାଇଲା ପରେ ଇନୁ ସେ ଟିକେ ବୁଲି ଯିମା ବୋଲିକରି ବାହାରଲୁ। ଆଉ ତାପରେ ଇଥିର୍ ସାଙ୍ଗେ ହିଁ ଆଜିର ବ୍ଲଗ୍‌କେ ଆମେ ଏଣ୍ଡ କର୍ମା। ତ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍ କରବା ନାଇଁ ଭୁଲବେ। Good night.